ବବା, କାଁ ହେଲା ଚୁପଚାପ ବସିଛୁ ଗୋ? କାଁ ହେଲା ମୁଡ଼େ ହାତ ଦେଲୁ ଆର୍ ଚୁପଚାପ ବସିଛୁ ଯେ? ହେଁ? କାଏଁ କଥା ଆର୍ କହେମି ରେ ବୁଆ, ଇ ଦୁଖୀର୍ ଦୁଃଖର୍ କଥା। କରୋନା ଯେ ଜୀବନ ନେଉଛେ, ଆଉ ଦୁଖୀ ଯେ ଆଖିର୍ ପାନି ପିଉଛେ। ହେଲେ ବି ଇ ପାପୀ ପେଟ୍ ଆର୍ ପୁରୁଛେ କେ, ଇ ପାପୀ ପେଟ୍ ପୁରୁଛେ କେ? କେନ୍ତା କଥା କହେସୁ ବୋ ବା ଇଟା ତୁଇ? ହେଁ? କେନ୍ତା କଥା କହୁଛୁ? ସତ୍ କଥା ତ କହୁଛେଁ ରେ ବାବୁ। କାର୍ଡ ଗୁଟେ ଥିଲେ ହେଲେ ଚାଉଲ୍ 2-3 ମାନ୍ ମିଲିଥିଲେ ବୁଢ଼ା ବୁଢ଼ୀ ଚଲିଥିତୁ ବି। ହେଲେ କାର୍ଡ ଗୁଟେ ବି ନି, ଇ ସମିଆତେ ଆର୍ କାଏଁ କରମି? କିଛି ବି ବୁଦ୍ଧି ଆର୍ ଦେଖା ନି ଯିବା, ବୁଦ୍ଧି ପୁରା ଅନ୍ଧାର ହେଇଗଲାନେ। କାଣା କରମି, କେନକେ ଯିମି? ଇହାଦେ ସମିଆତେ ତ ମୁଇଁ ଭୂତି ଦୁଃଖ ବି କରି ନି ପାରବାର୍ ନେ, ବଲ୍ ଶକତ୍ ବି ହାରି ବସଲାନେ। କେନ୍ତା କରି ମୋର୍ ପରିବାରକେ ପୋଷମି ଯେ ମୁଇଁ ସେନର୍ ଚିନ୍ତା କରୁଛେଁ ବସଲି ଆରୁ। ହଁ ଯେ ସେଟା ବବା, ଇ ଧାନ୍ ମାନେ ଇଟା କାଣା ହଉଛେ, ମରି ଯାଉଛେ ଯେ ଇଟା। କଇଁରା କଇଁରା ହେଲାନେ ଆରୁ ଇଟା କଣା କଣା ବି ହେଇଛେ ଆର୍ ମରି ଯାଉଛେ କେନ୍ତା ଶୁଖଲା ଶୁଖଲା ବାଗିର୍ ହେଇକରି। ପାନି ପୁଣା ହେଲେ ଲଗା ତ ବି। ଜଲଦି ପାନି ପୁଣା ମସିନ୍ ମୁସାନ୍ ଆନି କରି ଇଟା ମରି ଯାଉଛେ, କାଁ ହେଲା ଯେ ମରି ଯାଉଛେ ବବା? ଖେତ୍କେ ଆସଲି, ଦେଖଲି ଧାନ୍ ମାନେ ସବୁ ପୁଡ଼ି ଯାଇଛେ। ଧାନ୍ ମରି ଆସଲାନେ, କିରା ପଟେଙ୍ଗା ଖାଇଛେ, ଓଷୋ ନାଇଁ କି ପତର୍ ନାଇଁ, କାଏଁ ବୋଲମି ଆର୍ କହେମି। ସେଟା ଇ ଓଷୋ ଉଷା ଗୁଟେ ହେଲେ ମାରତୁ ବି କିନି ଧାନ୍ ତି। ଏତ୍କି ସୁନ୍ଦର ଧାନ୍ ଇଟା ମରି ଯାଉଛେ। ଓଷୋ ଉଷା ଗୁଟେ ମାରତୁ ବି କିନି, କିରା ଖାଉଛେ ବଏଲେ ଇଟା। ହେଁ? କେନ୍ତା କଥା କହ? ଜାନି ଜାନି ବି ତୁଇ ଓଷୋ ଉଷା ଗୁଟେ ନି ମାରୁଛୁ ଯେ। ଇତାର୍ କଥା ଆର୍ କାଣା କହେମି ବୁଆ? ଧାନ୍କେ ଆଶା କରିଥିଲି, ଧାନ୍କେ କିରା ଖାଏଲାନେ। ଶାସ୍ତ୍ର ପୁରାଣ ତେ ବି ଲେଖା ଅଛେ, ଗରିବର୍ ଯେ ଦୁଃଖ ଯାଏ ନାଇଁ, ଆଉ ଧନୀର୍ ଯେ ଧନ୍ ସରେ ନାଇଁ ବଲିକରି। ଧନୀ ମାନେ ତ ଆରାମ ସୁଖେ ଅଛନ୍, ପଏସା କମେଇ କରି ରଖିଥିଲାଟା। ଆମର୍ ଗରିବ୍ ମାନକର୍ ସିନା ଏଟା ପେଟ୍ ମରା ହେଇଛେ। କାର୍ଡ ଗୁଟେ ଥିଲେ ହେଲେ ଚାଉଲ୍ ଚୁଆଲ୍ ମିଲତା ବି, ଧାନ୍କେ ଆଶ୍ରା କରିଥିଲେ, ଧାନ୍କେ ବି କିରା ପଟେଙ୍ଗା ଖାଇଲାନେ। ଇ ପେଟର୍ ଲାଗି ଯେ କିଛି ନି ମିଲୁଛେ, ଆଉ କିରା ପଟେଙ୍ଗା ମରବାର୍ ଲାଗି କେନ୍ତିର୍ ଓଷୋ ଆନି ଯିମି ଆର୍ ମାରମି ହେଲେ? ଦେଖୁଛୁ ତ। ଯେ ବବା, ତୋକେ ସେ ଇନ୍ସୁରାନ୍ସ ନି ମିଲି କେ? ସବୁ ଲୋକକେ ମିଲଲା, ଆମ ଘରକେ ବି ଇନ୍ସୁରାନ୍ସ ମାନେ ମିଲଲା, ଆର୍ ତୋକେ ନି ମିଲି କେ ଇନ୍ସୁରାନ୍ସ? ଇନ୍ସୁରାନ୍ସ ହେଲେ କେତେ ଟଙ୍କା ମିଲଲା ରେ ପୁତା? ଟଙ୍କା 7000 ମିଲଲା ଯେ ସେ ସରପଞ୍ଚ ଖାଏଲା 2000। ସେ ଯାଏଁକେ ଲେଖି କରାଲି ସେ ନେଲା 1000। ଆଉ 4000 ବଚଲା ଯେ ତୋର୍ ବଡ଼ିକେ ଜର ଆନଲା ଯେ ତିକେ ହସ୍ପିଟାଲ ନେଇଥିଲି। ଦେଖୁଛୁ ତ, ଭୂତି ଦୁଃଖ କରି କରି ହେଲେ ଯେନ୍ ପଏସା ଟିକେ ଥିଲା, ଜରେ ମୁଡ଼େ ହେଇକରି ସବୁ ଗଲା ହସ୍ପିଟାଲ ତି। ଆର୍ କାଏଁ ବଲିକରି କହେମି, ଆର୍ ତୋର୍ ବଢ଼ି ଆର୍ କେନେ କେ ଇହାଦେ ଲୁଟା ଝୁଟ୍ ଘିଚି ପାରୁଛେ କେ ଧାନ୍, ଧାନ୍ ବି କିରା ଖାଏଲା ନେ, ଆରୁ କେନେ କାଠି ବେଟି କରି ରାନ୍ଧି ପାରୁଛେ କେ? ତିକେ ଗ୍ୟାସ୍ ଭରି ଦିଗଲି। ଆର୍ ଶାଗ୍ ଡାଲ୍ ଯେନ୍ ରେଟ୍ ବଢ଼ିଛେ, ଶାଗ୍ ଡାଲ୍ ଘିନବାର୍ ତି ସେ ପଏସା ବି ସରଲା ନେ। ଘରେ ଇହାଦେ ବିଷ୍ ଖାବାର୍ ଲାଗି ଖୁଡ଼େ ବି ପଏସା ନାଇଁ ନେ। ବଡ଼ା ମୁସ୍କିଲ୍ ତି ଦିନ କଟୁଛେ ରେ ପୁତା, ବଡ଼ା ମୁସ୍କିଲ୍ ତି। ବବା, ସେଟା ତୋକେ ଇ ଚାଉଲ୍ କାର୍ଡ କେନ୍ତା ନି ମିଲବା? ବୁଢ଼ା ହେଲୁ ନେ, ଚାଉଲ୍ କାର୍ଡ ବି ନି ମିଲବାର୍। କେନ୍ତା ଇଟା ଚାଉଲ୍ କାର୍ଡ ନି ମିଲବାର୍ କଥା କହୁଛୁ ଯେ? ମୁଇଁ ତ କିଛି ବି ବୁଝି ନି ପାରବାର୍। ସବକେ ଯେ ମିଲିଛେ, ଆନ୍ତା ଦାଦା ଘରକେ ମିଲଲା ନେ, ଏବେ ଏବେ ବିହା ହେଇଛେ, ତାଙ୍କ ଘରକେ ମିଲଲା ନେ, ତୁଇ ତ କେତେ ବୁଢ଼ା ହେଇଗଲୁ ନେ, ଆର୍ ତୋକେ କେନ୍ତା ନି ମିଲବା? ହେଟା ତ କହିଦେଉଛେଁ ଶୁନ୍, ପରୁ ମୋର୍ ଲିଷ୍ଟ ବି ଆସିଥିଲା, କାର୍ଡ ଆନି ଗଲି ଯେ ସେ ଯେନ୍ କାର୍ଡ ଦଉଥିଲା ସେ କାଏଁ ନା ଯେ ମୁଇଁ ନାଁ ବି ପାସରି ଦେଲି ନା। ସରପଞ୍ଚ କେ ଆର୍ କେନ୍ କେନ୍ ଥିଲା, 5000 ଆନଲେ ବଲେ କାର୍ଡ ଦେମୁ ବଏଲେ ରାସନ କାର୍ଡ। ସେଟା ମୁଇଁ କେନ୍ତିର୍ ପଏସା ପାଏମି? ସେ ଉତରାବା ଛେଲ୍ ଦୁଇ ପଟ ବିକଲି, ଆର୍ ଟଙ୍କା 4000 ନି ଦେଲି, ସେ ଆଜ୍ ତକ୍ ଗୁଟେ ବର୍ଷ ହେଲା ନା, ସେ କାର୍ଡ ବି ନାଇଁ କି ସେ ମୋର୍ ଟଙ୍କା ବି ନି। ସେ ଟଙ୍କା ବି ଖାଏଲେ ଖାଏଲେ, ଆର୍ ସେ କାର୍ଡ ହେଲେ ଦେଇଥିଲେ ବଲେ ଆମେ ଇହାଦେ 2-3 ମାନ୍ ଚଉଲ୍ ପାଇଥିଲେ ବି ଦୁଇ ବୁଢ଼ା ବୁଢ଼ୀ ଚଲିଥିତୁ ବି। ଆପଣମାନେ ଯେନ୍ଟା କି ଆଜ୍ ଦେଖଲେ ଚାଷୀର୍ ଦୁଃଖର୍ କଥା, ଇଟା ଏଖା ପ୍ରକୃତିର୍ ସତ୍ କଥା ଆଏ। ଚାଷୀର୍ ଧାନ୍ ବୁଡ଼ଲା କି ଚାଷୀର୍ ଚାଷ୍ ବୁଡ଼ଲା, କାହାର୍ କିଛି ଗୋଚର ନାଇଁ। କରୋନା ଥି ତ ଯା ଯାକେ ଚାଉଲ୍ ମିଲୁଛେ, ଯାର୍ ଯାର୍ କାର୍ଡ ଅଛେ ତାହାକେ ଚାଉଲ୍ ମିଲୁଛେ, କି ତାହାକେ ଜାଣା ବି ଫେସିଲିଟି ମିଲୁଛେ। ଯାହାର୍ କାର୍ଡ ନିନେ ସେମାନଙ୍କର୍ ଲାଗି ଦୁଇ ପଦ୍ କିଛି କହବାର୍ ଲୋକ୍ ବି ନାଇଁ, କି କିଛି ଭାବବାର୍ ଲୋକ୍ ବି ନାଇଁ। ଏଡ଼େ ବଡ଼େ ବିପଦ ମାଡ଼ିଛେ, କେନ୍ ଚାଷୀକେ କାଣା ଗୁଟେ ଦେମା, କି କେନ୍ ଚାଷୀର୍ ଲାଗି କିଛି ଗୁଟେ କର୍ମାର୍, କାହାର୍ କିଛି ଭାବ୍ ନାଇଁ କି ଚିନ୍ତା ନାଇଁ। ଭୋଟ ଗୁଟେ ହେଲେ ଖାଲି ଇଛାବେ ଭୋଟ ଦେବା ବଲିକରି ଟଙ୍କା 500-500 ଆର୍ ମଦ ଫୁଟେ ଫୁଟେ ଦେଲେ ବଲେ ସବେ ଭୋଟ ଚାକି ଦଉଛେ। ଆର୍ ଦେଖଲା ବେଲେ ଆମେ ଏଖା ଆମର୍ ଭୁଲ୍, ଆମର୍ ଗୋଡ଼େ ଆମେ ଏଖା ଟଙ୍ଗିଆ କୁଟି ହଉଛୁଁ ଇଟା। ବାବୁ, ତୁଇ କହିଦେ ରେ, ମୁଇଁ ତ ବୁଢ଼ା ବୁଢ଼ୀ ଲୋକ୍, ଭଲ୍ କରି କହିବି ନି ଜାନେ, ତୁଇ ଟିକେ ଇଂଲିଶ ଉଂଲାଶ ଥି ହେଲେ ବୁଝି ବୁଝା ଦେ ଯେ ଲୋକ୍ ବୁଦ୍ଧି ପାଏବେ ହେଲେ। ଇଟା ଏଖା ସତ୍ କଥା ଏ, ଇଟା ଏଖା ରିଏଲିଟି ଏ। ଯେନ୍ ଚାଷୀ କି ସବୁ ସାରା ଦେଶକେ ଖାଇବାର୍ ଲାଗି ଯୋଗଉଛେ, ସେ ଚାଷୀର୍ ପେଟେ ଇଟା ଲାତ ମରା କରିଦେଇଛେ ଇ କରୋନାଟା। ତାହାକେ ଆଜି ଖାଇବାର୍ ଲାଗି ନି ମିଲବାର୍, ତାହାକେ କିଏ ଦେବା ଖାଇବାର୍ ଲାଗି? ଯେନ୍ କିନି ଦିନେ ଏନ୍ତା ସମୟ ଥିଲା ଯେ ଇ ସାରା ଦେଶକେ ଚାଷୀ ଚଲେଇ ପାରୁଥିଲା, ହେଲେ ଆଜି ନିଜର୍ ଦୁଇ ଜଣ ପରିବାରକେ ଚଲାବାଟା ତାକେ ମୁସ୍କିଲ ପଡ଼ିଯାଇଛି।